ଲାଗୁଛେ? ଭଲ ଲାଗୁଛେ। ରାଧେ ରାଧେ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ଆଜି ଦିନ ହଉଛେ ସଣ୍ଡେ ଏ, ଆଜି ତ ଛୁଟି ବେଲେ ସବୁ କାମ୍ ଟିକେ ହେନ୍ତା ସୁସ୍ତା ଚାଲିଛେ, କିଛି ହରବର ବି ନିନ। ସକାଲର୍ କାମ୍ ଯେନ୍ତା ହରବର ଥିସି, ହେନ୍ତା କିଛି ହରବର ବି ନାଇଁ। ଆଉ ଇହାଦେ ଇଟା ରନ୍ଧାବଢ଼ା ମୁଇଁ ଷ୍ଟାର୍ଟ କରମି। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ, ବହୁତ ବହୁତ ଭଲରେ ଥିବେ। ଆଉ ଆମେ ବି ଭଲରେ ଅଛୁଁ। ଚାଲୁନ୍, ଆଜିର୍ ଭିଡ଼ିଓକେ ଷ୍ଟାର୍ଟ କରିଦେମା। ଆଉ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ପହିଲା ଯେନ୍ମାନେ ମୋର୍ ଭିଡ଼ିଓ ଦେଖୁଛନ୍, ଟିକେ ସବସ୍କ୍ରାଇବ୍ କରିଦେବେ। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁଥୁନ୍ ବିନା ସ୍କିପ୍ କରି କରି, ଭଲ୍ ଲାଗ୍ବା। ଆଉ ଆଜି ଡେଲି ରୁଟିନ୍ ସବୁ ଆପଣମାନଙ୍କର ସାଙ୍ଗେ ମୁଇଁ ଟିକେ ଟିକେ ସବୁ ସେୟାର କରୁଛେଁ, କାଁ କରୁଛୁଁ କାଣା ନି। ପୂଜା କରି ସାରିଲା ପରେ ସବୁଦିନ ଯେନ୍ତା ମୁଇଁ ବ୍ଲଗ୍ ଦେଲା ଟାଇମ୍ରେ ଟିକେ ଭିଡ଼ିଓ ମହାପ୍ରଭୁଙ୍କର ଦର୍ଶନ ଆପଣମାନଙ୍କୁ ବି କରାସି, ତ ଆଜି ବି ଟିକେ କରିଦଉନ୍। ପହେଲା ଭୋଗ ଟିକେ ଖାଏମା, ସନ୍ତରା ଆଉ ଏଟା ଭୋଗ। ଏଟା ୟୁଗାଂଶର ବାର୍ଥଡେ ଥିଲା କାଲି, ତ କେକ୍ ନି କାଟିଂ ଘରେ ନା, ହେଲେ ଆଜି ଏଟା ତାହାକେ ଘିନି ଦେଇଛନ୍ ବାବୁକେ ନା। ଖା, ଗୁଟେ ଖାଇଥା, କେନେ ଥରେକେ ଦୁଇଟା ଖାଇପାରବୁ? କେନ୍ କେନ୍କେ ବୁଲି ଯାଇଥିଲ? ପାହାଡ଼କେ ଗଲୁ। ହଁ। ଆଉ ମାନେ ଫଟୋ ହେଲୁ। ହଁ। ଆଉ ଟିକେ ଆଉ ଥରେ ପାହାଡ଼କେ ଗଲୁ। ହଁ। ଆଉ ଫେର୍ ମୁଇଁ କନେକା ଜୁସ୍ ପିଲି ଆଉ ଆଇଗଲି। ପଲେଇ ଆଇଲ। ତ ଏଟା କିଚେନ୍ ସାମାନ ସବୁ ଅନା ହେଇଛେ, ତେଲ, ସର୍ଫ, ଏଟା ବାଦାମ। ଏଟା ଆଜି ଅନେଇଛେ ଆମେ ପନିର ଆଉ ଏଟା ଦହି ବି। ତ ପନିର ବି ଆଜି ବନାମା। ତେଲ, ମୋର୍ ପାଖେ ଆକ୍ଚୁଆଲି ନା ଦହି ନାଇଁ ଥି, ମତେ ଦହି ଦରକାର ଥିଲା, ଫ୍ରିଜରେ ରଖିଦେଇଥିନି ବାହାର କରି କରି। ଆଜି ଇ ଚାଉଳ ବି ଇଟା ଅନେଇଛେ। ଏଥିରେ ଆଜି ରାନ୍ଧମି। ବାବୁର ନିକେ ବହୁତ ପସନ୍ଦ, ବହୁତ ଥର କହେଲାନ, ମମି ସେ ଲମ୍ବା ଚାଉଳରେ ବନ ବୋଲିକରି। ତାହାକେ ନିକେ ସେ ବିରିୟାନୀ ବାଲା ଚାଉଲ ଭଲ୍ ଲାଗ୍ସି। ତ ଆଜି ଏଥିରେ ରାନ୍ଧମି। ମହୁ, ଅଙ୍ଗୁର, ଇହାଦେ ବାବୁ ଲାଗି କଲା ଅଙ୍ଗୁର ଇଟା ଖାଇମି ବୋଇଲା, ଲାଲଟା ଯେନ୍। ଇ ଅଙ୍ଗୁର ନିକେ ବହୁତ ମିଠା ଲାଗ୍ସି। ତ ଧୁଇ ଦେଇଛେଁ ଇଟା, ଡାଲାନେ ରଖିଦେଇଛେଁ। ବୁନ୍ଦି ଟିକେ ବନାମି ଆଜି, ଦହି ତ ଅନା ହେଇଛେ, ଇହାଦେ ଇଟା ବୁନ୍ଦି ବି ଆନଲି ବେଲେ ଦହି ବୁନ୍ଦି ହେବା। ତ ଫ୍ରାଏ ରାଇସ୍ ଆଜି ବନେଇଛେଁ, ଆଉ ଏଥିରେ ନିକେ ପନିର ଆଉ ବିନ୍ସ, ଗାଜର ସବୁ ପକେଇ ଦେଇଛେଁ, ସିମଲା ମିର୍ଚି, ଯେନ୍ ଯେନ୍ଟା ଥିଲା ସବୁ କାଟି କୁଟା କରି ଦେଇଛେଁ, ଆଉ ଏତେ ଟେଷ୍ଟି ଲାଗୁଛେ, ବହୁତ ବହୁତ ବଢ଼ିଆ ଲାଗୁଛେ। ଦହି ବୁନ୍ଦି ଇଆଡ଼େ ହେଟା ବନେଇଛେଁ, ଆଉ ବାବୁକେ ନିକେ ଇହାଦେ ଇଟା ଗଧେଇ ଦେମି, ଆଉ ଖାଇବା ଆଜି ପୁରା ଖୁସ୍। ଆଉ ବହୁତ ଦିନୁ କହୁଥିଲା କି ମୋର୍ ଲାଗି ଟିକେ ଏନ୍ତା ଫ୍ରାଏ ରାଇସ୍ କର ବୋଲିକରି। କରସି ମୁଇଁ ମଝିରେ ମଝିରେ ପ୍ରାୟ ଏନ୍ତା ଜିନିଷ୍ ମାନେ କରୁଥିସିନ। ଆଉ ଖିଚଡ଼ି ବି ତାର୍ ପସନ୍ଦ ଯେନ୍ତା, ଫ୍ରାଏ ରାଇସ୍ ବି ମତେ ବି ବହୁତ ଭଲ୍ ଲାଗ୍ସି। ଆର୍ ଦହି ବୁନ୍ଦି ତ ମତେ ନି କହନ, ମୁଇଁ ସବୁଦିନ ଖାଏତି। ତ ଇହାଦେ ଇଟା ବାଢ଼ୁଛେଁ ଖାଇବାର୍ ଲାଗି। ଆଉ ବନାଲା ବେଲେ କିଛି ମୁଇଁ ଭିଡ଼ିଓ ନି ବନେଇ ପାରିଲିନ, ଏନ୍ତା କିଛି କାମ୍ ଥିଲା। ତ ଇ ରାନ୍ଧଲା ବେଲେ ଫ୍ରାଏ ରାଇସ୍ର କିଛି ରେସିପି କିଛି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରି ନି ପାରିଲି। ଏଇଟା ବାଢ଼ଲା ବେଲେ ଦେଇଛେଁ। ଇହାଦେ ନିକେ ସନ୍ଧ୍ୟା ଟାଇମ୍ ହେଇଗଲାନ, 5 ବାଜିଛେ ସନ୍ଧ୍ୟା ଟାଇମ୍ ବେଲେ ବି। ଆଉ ଇହାଦେ ମାର୍କେଟ ଟିକେ ଯିବାର୍ କେ ବାହାରିଛେଁ, ସାମାନ ପତର ଗୁଡ଼ା ତ ଘିନବାର୍ ଅଛେ, ବାବୁର ସାମାନ ଗୁଟା ତ ଆଉ ଇଆଡ଼ୁ ସିଆଡ଼ୁ ସାମାନ ଗୁଟା ତ ମୋର୍ ଆନବାର୍ ଅଛେ। ତ ଯାଉଁ, ଆଉ ପଛେ ତ ନିକେ ସନ୍ଧ୍ୟା ହେଇଯିବା, ଆଉ ଆଜି ଆଜ୍ଞା ଯିବେ ନ, ବେଲେ ଇହାଦେ ଯାଏସିଁ ଏକା ଠିକ୍ ହେବା। 4:30, 5 ହେନ୍ତା ଏକା ଟାଇମ୍ ହେଇଛେ ଇହାଦେ। ତ ଚା ଟିକେ ପିଇକରି ଯିମୁ। ଆଉ ବାବୁକେ ଇଟା ଗୁରସ୍ ଟିକେ ପିଆମି, ତ ତାର୍ ଲାଗି କପ୍ ଇଟା, କପ୍ରେ ହରଲିକ୍ସ ଟିକେ ସାନିକରି ତାହାକେ ଗୁରସ୍ ଟିକେ ପିଏଇକରି ନେମି ଆଉ ଆମେ ଚା ପିଇମୁ। 4:30, 5 ହେଇଛେ ଇହାଦେ, ଠିକ୍ ଟାଇମ୍ ହେଇଛେ, 7, 7:30 ଘରକେ ପଲେଇ ଆଇମୁ। ଇହାଦେ ବଢ଼ିଆ ଆସ୍ଲା। ତ ଇଟା ଦେଖୁନ୍, ଡ୍ରେସ୍ ମାନେ କେତେ ସୁନ୍ଦର ସୁନ୍ଦର ଲାଗୁଛେ ସବୁ। ଆମେ ଇଟା ୟୁଏନ୍ ଗ୍ୟାଲେରୀ ଆସିଥିଲୁ। ଇନେ ଆଉ ଇନେ ଡ୍ରେସ୍ ମାନେ ନି ରଖବାର୍ ନ। ଇଟା ଯେନ୍ଟା ମାନେ ବି ଅଛେ ସବୁ ଇଟା ବିକ୍ରି ହେଇଯାଉଛେ, ମାଲ୍ ନି ରଖୁନ ଇନ ବୋଲିଥିଲେ। ଇଟା ଆକ୍ଚୁଆଲିରେ ନିକେ ମୋର୍ ନାନୀର୍ ଝିଅର୍ ଲାଗି ମୁଇଁ ଇଟା ନେବାର୍ କେ ଆସିଥିଲି। ଇଟା ଆକ୍ଚୁଆଲି ମୋର୍ ତରଫରୁ ନି ସେ, ମୋର୍ ମା ବାପାଙ୍କର୍ ତରଫରୁ। କାଲି ତାର୍ ବାଲ୍ ପକା ଅଛେ। ତ ମା ବାପା ଇନକି ନିକେ ବଲାଙ୍ଗୀର କାଲି 8:30, 9 ବଜେ ଆସ୍ବେ। ତ ସେମାନେ କିଛି ଆଉ ସପିଂ କରି ନି ପାରନ, ହେତେ ବେଲୁ ତ କେନ୍ସି ଦୁକାନ୍ ନି ଖୋଲିଥାଏ। ତ ଇଟା ମୋର୍ ମା ଇଟା ମତେ ଫୋନ୍ କରିଥିଲା କି ତୁଇ ଟିକେ ଆନି ଦେଇଥିବୁ ଆଉ ସନ୍ଧ୍ୟାରେ ଏଟା ଯିବୁ ବେଲେ ଆନି ଦେଇଥିବୁ ଆଉ ଆମେ ନେଇକରି କାଲି ଯିମୁ ବୋଲି। ତ ମୋର୍ ନାନୀର୍ ଝିଅର୍ ଲାଗି ହେଟା ମୁଇଁ ତାର୍ ଲାଗି ଡ୍ରେସ୍ ଟିକେ ଆନି ଦେଇଥିଲି ଆଉ ଅଲଗା ସାମାନ୍ ପତର୍ ଆମର୍ ଘିନବାର୍ ଥିଲା, ହେଟା ଘିନି ଘୁନା କରି ଆସ୍ଲୁ। ଆଉ ଏଟା ମନ୍ଦିର୍ ଆସ୍ଲି ମୁଇଁ, ସମଲେଇ ମନ୍ଦିର୍ ଟିକେ। ଆଉ ବାବୁ ପକୋଡ଼ି ଜିଲପି ଖାଇମି ବଏଲା। ମତେ ବି ନିକେ ଏନ୍ତା ରାଜସ୍ଥାନୀ ପକୋଡ଼ି ବହୁତ୍ ଭଲ୍ ଲାଗ୍ସି। ତ ରାଜସ୍ଥାନୀ ପକୋଡ଼ି ଆଉ ଗରମ୍ ଗରମ୍ ଜିଲପି ପୁରା ଖାଏଲୁ। ଆଉ ଏଟା ବାବୁ ଦେଖୁନ୍ କ୍ଲେ ଆନିଛେ। ଯେନ୍କେ ଗଲେ ନିକେ ମୁଇଁ ଯେନ୍ ସାମାନ୍ ଗୁଟେ କାଣା ଘିନବାର୍ କେ ଯିମି କେନ୍ ଦୁକାନ୍ ବେଲେ ତାର୍ ସବୁ ସାମାନ୍ ଦରକାର୍ ପଡ଼ିଯାଏସି। ତ ଏଟା କ୍ଲେ କାଁ କରବା, ଯେନ୍ତା ଜିନିଷ୍ ମାନେ ନି କହନ, ଯେନ୍କେ ଗଲେ ସବୁ ଜିନିଷ୍ ଆନବା, ସବୁ ଜିନିଷ୍ ତାର୍ ପାଖେ ଥିସି। ଆନିକରି ଫିକ୍ବା ପଛେ ଦିନେ ବି ନି ଖେଲେ, ଟିକେ ଅଧେ ଖେଲସି ଆଉ ପକେଇଦେସି। ଜଷ୍ଟ ଘରକେ ଆସୁଛୁଁ ଆମେ। ଦେ ଖୋଲିଦେମି। ସାମାନ ପତର ରଖା ରୁଖି ଖୁଲୁଛେଁ ଏଇଟା। ଜଲଦି ଖୁଲୁ। ରୁଟି କରମି ଫେର୍ ଇହାଦେ ନା। ଆଜି ଛୁଆମାନଙ୍କର ମୋର୍ ଏକ୍ଜାମ୍ ଏ। ଇ ମୁଛଲା ନି ଇ ତକିଆ, ବାବୁ ଇଥିରେ ଶୁଇସି। ତ ଇଟା କେତେ ଦିନୁ ଏନ୍ତା ମଇଲା କରିକରି ପକେଇଥିଲା, କାଚମି କାଚମି କେଭେ ନି। ଆଜି ପୁରା ସଫା ହେଇଛି ଦେଖୁନ୍। ଇ କଲର୍ ମାନେ ତ ବାକି ଆଉ ନି ଯାଏନ ନା, ସେ ଇ କଲର୍, ୱାଟର୍ କଲର୍ ମାନେ କେଭେନୁ କେଭେନୁ କରିଦେଇଥାଏ। ତ ଆଜି ପୁରା ସଫା ବତରେଇ କରି ଆଜି ପାନି ନେ କାଚି ଦେଲା କି। ଇହାଦେ ନିକେ ମୋର୍ ମା ବାପା ଆସିଥିଲେ ସକାଲୁ। ତ ଇ ଭିଡ଼ିଓଟା ହଉଛେ ସୋମବାର ଦିନର। ଆଉ ମୁଇଁ କିଛି ଭିଡ଼ିଓ ବନେଇ ନି ପାରଲିନ, ତ 2 ଦିନର ଭିଡ଼ିଓ ଇଟା ଥରିକି ଯିବା। ଇଟା ଗାଜର ହାଲୁଆ ଆଉ କଷ୍ଟାର୍ଡ଼ ବନେଇ କରି ଆନି ଦେଇଥିଲି। ବାବୁକେ ସ୍କୁଲ ପଠାଲିନ, ଇହାଦେ ସ୍କୁଲ ଯାଇଥିଲାନ ଇ ଟାଇମ୍ରେ, ଆରୁ ଇଟା ଆସିଥିଲି। ତ ଇଟା ସବୁ ସାମାନ ଯେନ୍ଟା ମାନେ ଆନି ଦେଇଥିଲି, ରଖି ଦଉଥିଲି। ତାର୍ ଲାଗି ପ୍ରାୟ ଯେଭେ ବି ଆଇବେ କିନି ଗାଜର ହାଲୁଆ ଆଉ କଷ୍ଟାର୍ଡ଼ ବନେଇ କରି ଏକା ଆନି ଦେଇଥିସନ୍। ବାବୁ କହିଥିସି, ଆସବେ ବୋଲି ଜାନଲା କିନି ବେଲେ ମୋର୍ ଲାଗି ଗାଜର ହାଲୁଆ ବନେଇ କରି ଆନିଦେବ ବୋଲିଥିସି। ତ ଇଟା ତାର୍ ଲାଗି ଟିଫିନରେ ଆଉ ଇଟା କଷ୍ଟାର୍ଡ଼ ଯେନ୍ଟା ଆନିଥିଲି, ସେଥିରେ ମୁଇଁ ସ୍କୁଲରୁ ଆସ୍ବା ବେଲେ ଫ୍ରୁଟ୍ସ ପକେଇ କରି ତାହାକେ ଦେମି। ଅଙ୍ଗୁର ଆଉ କିସମିସ୍ ଟିକେ ପସନ୍ଦ ନି କରି, କାଜୁ ଆଉ ଯେନ୍ଟା ବି ଏପଲ୍, କଦଲୀ, ଯେନ୍ଟା ଯାହା ବି ବଲବା ଟିକେ ପକେଇ ଦେସି ଆଉ ଦେମି। ତ ଇଟା ଦେଖୁନ୍ କଷ୍ଟାର୍ଡ଼। ତ ଇ ଦୁଇଟା ଟିଫିନରେ ଆଉ ସିଝା କନ୍ଦା ବି ମା ଆନି ଦେଇଥିଲା ବେଲେ ସିଝେଇଥିଲେ, ତ ପାଞ୍ଚ ଛଅ ପିସ୍ ଏଟା ମୋର୍ ଲାଗି ଆନି ଉନା ଦେଇଥିଲା ଟିକେ। ଆଉ ସମୋସା, ଆଲୁଚପ୍, ବିରି ବରା, ସକାଲୁ ଇଟା ଖାଇବ ବୋଲି ଆନି ଦେଇଛି। ଇନକେ ନିକେ 5-10 ମିନିଟ୍ ଲାଗି ଖାଲି ଆସିଥିଲି, ବେଶୀ ଟାଇମ୍ ରହିବିନି। ମୋର୍ ନାନୀର୍ ଝିଅର ବାଲ୍ ପକା ଅଛି ଆଜି, ତ ସେନକି ଗଲି ହେଟା। ଆଉ ଏଟା କନ୍ଦା ଦେଖୁନ୍, ସିଝାଲା କନ୍ଦା। ମତେ ନିକେ ପୁଡ଼ାଲା କନ୍ଦା ମତେ ବହୁତ୍ ଭଲ୍ ଲାଗ୍ସି। ଆମର୍ ଗାଁକେ ଯେନ୍ ଇଥର ନି ଯାଇଥିଲି କେଁ, ମା ଘର୍ ଯେନ୍, ତ ସେନେ ଚୁଲିରେ ନିକେ ଆମେ କନ୍ଦା ପୁଡ଼େଇଥିଲୁ, ମୋର୍ ବାପା ପୁଡ଼େଇଥିଲେ, ଖାଇଥିଲି। ଏତେ ଟେଷ୍ଟି ଲାଗ୍ସି। ଆପଣମାନେ ଯଦି କେଭେ ନି ଖାଇବାର୍ ଚୁଲିରେ ପୁଡ଼ାଲା କନ୍ଦା, ଥରେ ଖାଇ ଦେଖିବେ, ବହୁତ୍ ଭଲ୍ ଲାଗ୍ସି। ଆଉ ସିଝାଲାଟା କେଭେ ନି ଖାଏଁ ବଲବି। ବାକି ଇ କନ୍ଦାଟା ସିଝାଲାଟା ଏ, ଇଟା ସେ ଧଲା କନ୍ଦା ଏ। ପଛେ ଖାଏମୁ, ସଭେ ଗୁଟେ ଗୁଟେ ପିସ୍ ଖାଇଦେମୁ। ଆଜି ଦେଖୁନ୍ କେତେଟା ଇଟା ମନ୍ଦାର ଫୁଲ୍ ତୁଲି ଆନିଛେଁ, ଉପରେ ଉପରେ ସବୁ ଫୁଟିଥିସି, ତ ଟିକେ ପହୁଞ୍ଚାବାର୍ ପଡ଼୍ସି। ଆଉ ବି ଫୁଟିଛି, ବାକି ମୁଇଁ ପହୁଞ୍ଚି ନି ପାରଲି। ବେଶୀ ଉପରକେ ଦେଖବ ଆରୁ ତୁଲବ ମୁଡ଼୍ ଦୁଖାସି, ହେଥିର୍ ଲାଗି ଯେତିକି ପାରମି ଆନସି। ଆଉ ଇହାଦେ ଚାଲୁନ୍ ଦେଖାମି, ମୁଇଁ ଯେନ୍ ଗଛ୍ ଲଗେଇଛେଁ ମନ୍ଦାର, ସେଥିରେ ଆଜି ନିକେ ଦୁଇଟା ଫୁଲ୍ ପୁରା ଥରିକି ଫୁଟିଛି। ଖୁସ୍ ଲାଗିଯାଏସି ଦେଖୁନ୍ ସେ ଦୁଇଟା ପୁରା, ସେଟା ତ ଅଲଗା କଲର୍ ଏ, ଅରେଞ୍ଜ ଆଉ ରେଡ଼୍ ମିକ୍ସ ହେଇଛି। ବଢ଼ିଆ ଅରେଞ୍ଜ କଲର୍ଟେ, ଯେନ୍ ଲଗେଇଛେଁ, ତ ଚାଲୁନ୍ ଦେଖାମି ଇହାଦେ। ତୁଲି ଆନମି ବାକି। କାଁ କରବ, ଫୁଟିଛି, ନାହେଲେ ମଉଲି ଯିବା, ମହାପ୍ରଭୁଙ୍କ ଠାନେ ଲଗାମି ଆଜି। ଦେଖୁନ୍ କେତେ ସୁନ୍ଦର ଦିଶୁଛି ଥରିକି ଦୁଇଟା ଫୁଲ୍। ଆଉ ଇଆଡ଼େ ନିକେ ଇଟା କଢ଼ମାନେ ଫେର୍ ଅଛେ ଥେଲ୍ ଫୁଟବା। ଆଉ ଇ ଗଛ୍ ଆନଲା ବେଲେ ନିକେ କେତେ ଛୋଟ୍ ଥିଲା, ଆଉ ପତର୍ ମାନେ ଫେର୍ ନୂଆ ପତର୍ ମାନେ କେତେଟେ ଧରଲାନ, ଆଉ ଡେଲି ଫୁଲ୍ ଫୁଟୁଛେ। ଦେଖୁନ୍ ଇଟା ଫେର୍ ଆଉ କଢ଼ମାନେ ତଲେ ଅଛେ ଥେ। ଆଉ ଇଟା ତ ଧନିଆ ପତର୍ ଦେଖିଥିଲି କାଲି ହେଟା ଭିଡ଼ିଓନେ। ଆଉ ଇଟା ଯେ ଇ ଫୁଲ୍ ନିକେ, ଇ ଯେନ୍ ପର୍ପଲ୍ କଲର୍‌ର, ଇଟା କେତେ ସୁନ୍ଦର୍ ଲାଗୁଛେ। ଇ ଗୁଲାପ୍ ଫୁଲ୍ ବି ଇଟା କାଲି କି ପରଦିନ ଆଡ଼େ ଫୁଟ୍‌ବା ନ। ଇ ଗୁଲାପ୍ ନିକେ ପୁରା କେଡ଼େ ବଡ଼୍ ହେସି ଫୁଟ୍‌ଲେ। ଦେଖୁନ୍ କେଡ଼େ କେଡ଼େ ଅଛେ ଯେ ଖାଲି, ବହୁତ୍ ବଡ଼୍ ବଡ଼୍ ସାଇଜ୍‌ର ଫୁଲ୍ ଇଟା ହଉଛେ। ରେଡ୍ ପୁରା କୁହାନି ଯାଏ କି ଅରେଞ୍ଜ ବି କୁହାନି ଯାଏ, ଦୁଇ କଲର୍ ମିକ୍ସ ହେଇଛେ। ଏଇଟା ଦେଖୁନ୍, ଆଉ ଏଇଟା ଅଲଗା ଫୁଲ୍‌ଟେ, ପର୍ପଲ୍ ଆଉ ହ୍ୱାଇଟ୍ କଲର୍‌ର। ଇ ଫୁଲ୍ ବି ବହୁତ ବଢ଼ିଆ ଦିଶସି। ଆଉ ଆଜିକା ଦେଖୁନ୍, ଏଇଟା ହେଇଗଲାନ ସୋମବାର। ଆଉ କାଲି ହେଟା ସନ୍ଧ୍ୟାରେ ଆସ୍ଲୁ, କିଛି ଭିଡ଼ିଓ ବି ନି ବନେଇ ପାରଲିନ। ରୁଟି ରୁଟା ମତେ କରବାର୍ ଥିଲା, ସେଥିର୍ଲାଗି ଆଉ କାମ୍ ଧାମ୍, ବାବୁକେ ପଢ଼ାବାର୍ ଥିଲା। ତ ଆଜି ଫିର୍ ଭିଡ଼ିଓ ଏଇଟା ସକାଲୁ ଷ୍ଟାର୍ଟ କରିଛେଁ। ଆଉ ଆଜିର୍ ଭିଡ଼ିଓ ଆଉ କାଲିଟା ଦୁଇ ଦିନର୍‌ଟା ମିଶେଇ ଦେମି। ଆଉ ବାବୁକେ ହେଟା ସ୍କୁଲ୍ ପହେଲା ପଠେଇଦେଲି, ଆଉ ଇହାଦେ ମୋର୍ କାମରେ ସବୁ ମୁଇଁ ଲାଗିଛେଁ। ପୂଜା ତ କରି ସାରଲିନ, ଆଉ ଫୁଲ୍ ଯେନ୍ ଆଜି ଫୁଟିଛେ, ଦୁଇ ମହାପ୍ରଭୁଙ୍କୁ, ମଙ୍ଗଳାଙ୍କୁ, ଦୁର୍ଗାଙ୍କୁ ଫୁଲ୍ ଦେଇ ଦେଇଛେଁ ମନ୍ଦାର। ଆଉ ଏଇଟା ମା ତାରିଣୀଙ୍କୁ ସବୁ ମନ୍ଦାର ଫୁଲ୍ ଆଜି କେତେଟି। ଏଟା ପୂଜାପୂଜି ମୋର୍ ସର୍ଲାନ। ଆଉ ଆପଣମାନେ ବି ସବୁଦିନ ଯେନ୍ତା ଟିକେ ଦର୍ଶନ କରାସି, ଦେଖାସି ଟିକେ, ପୂଜା କରି ସାରିଲା ପରେ କରିଦଉନ୍ ଟିକେ। ଗାଧିକି ପୂଜା କରି ସାରୁନ୍ ସାର୍ ମୋର୍ ଇସବଗୁଲ୍ ପିଇବା। ଟିକେ ଏଇଟା ଗୁଲି ଦଉଛେଁ, ବତରେଇ ଦେଇଥିଲି। ଗାଧିକି ଆସୁନ୍ ସାର୍ ସବୁଦିନ ପିଇ ଦେସି ପହେଲା ମୁଇଁ ଏଇଟା। ଏଥିରେ କିଛି ନି ଦିଏ, ଲେମ୍ବୁ ଲୁମ୍ବା କିଛି ନି ଦିଏ। ଲେମ୍ବୁ ଦେଲେ ବି ହେସି, ଲେମ୍ବୁ, ଦହି ଯେନ୍ଟା ଦେଲେ ହେବା, କ୍ଷୀର ଦେଇକି ପିଇଲେ ବି ହେବା। ମୁଇଁ ଖାଲି ସାଧା ପାଣିରେ ଟିକେ ଚିନି ଦେଇଦେସି ଆଉ ପିଇଦେସି। ଇହାଦେ ମାମା ରାନୀ ଇଟା ଆସିଛନ୍ ବେଲେ ବାବୁକେ ଇଟା ଆଜି ନିକେ ସ୍କୁଲରୁ ଆନିଦେଲି। ତ ତାଙ୍କର୍ ଲାଗି ଇଟା ମୁଇଁ ଜୁସ୍ ଟିକେ ଇଟା ବାହାର କରୁଥିଲି। ଦୁଇ ଜଣଙ୍କୁ ଇଟା ଗ୍ଲାସ୍, ଇଟା କପ୍‌ରେ ଟିକେ ଟିକେ ଦେମି ବୋଲି। ତ ଏଟା ସ୍କୁଲରୁ ଆସ୍ଲାନ ନା ବେଟା, ଆର୍ କଷ୍ଟାର୍ଡ଼ରେ ସାଙ୍ଗେ ସାଙ୍ଗେ ଏଟା ପକେଇ ଦିଅ ବଏଲା, ଅଙ୍ଗୁର କଦଲୀ ଟିକେ ପକେଇ ଦେଇଛେଁ, ଖାଏବା ଇହାଦେ। ଇହାଦେ ନିକେ ଇଟା ସନ୍ଧ୍ୟା ଟାଇମେ ଚା ଚୁ ଟିକେ ପିଇକରି ସନ୍ଧ୍ୟା ଟିକେ ଦେଲି ହେଟା। ଆଉ ଆଜି ଗୁଡ଼୍ ହାତ୍ ଏତେ ଦରଜ୍ ଯେ ନିକେ ମତେ ବିଲକୁଲ ବି ଭଲ୍ ନି ଲାଗୁଥି। ଆଉ ମୋର୍ ମା ହେଟା ଇହାଦେ ସନ୍ଧ୍ୟାରେ ହେଟା ଆସିଥିଲେ ମୋର୍ ମା ବାପା, ତ ମୋର୍ ଗୁଡ଼୍ ହାତ୍ ଦରଜ୍ ହେଇଥିଲା ଯେ ମା ନିକେ ଟିକେ ମାଲିସ୍ ମୁଲସା ଘଷି ଘୁଷା ଦେଲା ଯେ ଟିକେ ଭଲ୍ ଲାଗଲା। ବହୁତ୍ ଦରଜ୍ ଆଜି। ହେଟା ଟିକେ ରେଷ୍ଟ କରିଥିଲି। ବାବୁ ତ ଶୁଇଲାନି ବେଲେ ସେ ଶୁଇଲେ ହେଲେ ଟିକେ ଶୁଇଥିତି, ବେଲେ ସେ ନି ଶୁଇଲା ବେଲେ ଭଲସେ ଶୁଇ ବି ନି ପାରଲି। ଇହାଦେ ଟିକେ ପଢ଼ଉଥିଲି ତାହାକେ, ପଢ଼ାପଢ଼ି ଟିକେ କରୁଥିଲି। ଆଉ ଆଜି ବେଶୀ ବି କିଛି ଭିଡ଼ିଓ ନି ବନେଇନ, କାଲିଟା ହେଟା ଥିଲା, ତ କାଲିର୍ ଭିଡ଼ିଓ ସାଙ୍ଗେ ଆଜିର୍ଟା ଏଇଟା ଯେନ୍ଟା ବି ହେଇଛେ ଅଧା ସବୁ ମିଶେଇକରି ଥରେକେ ଦେଇଦେମି। ଇହାଦେ ବାର୍ଥଡେ ଗୁଟେ ଯାଇଥିଲା ନା ବେଟା, ଦାଦା ସାଙ୍ଗେ ତା। ତ ମୋର୍ ଲାଗି ଏଟା ଗୁଟେ ଚକୋଲେଟ୍ ଆନି ଦେଇଛେ, ଆଉ ତମର୍ ଲାଗି, ତାର୍ ଲାଗି ଗୁଟେ। ଆଉ ମମି ତମର୍ ଲାଗି ଗୁଟେ ଜିନିଷଟେ ଆନି ଦେଇଛେ। ଖା, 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 ଏଇଟା ଦେଖ ମମି, ସରପ୍ରାଇଜ୍। ଭଲ ଲାଗୁଛେ। Thank you. Welcome. ଆଉ ଇନେ ଭିଡ଼ିଓକେ ରଖିଦଉନ ବେଟା, ଆଜି ଗୁଡ୍ ନାଇଟ୍ କରିଦେ। Good night. କାଲି ଫେର୍ ଅଲଗା ଭିଡ଼ିଓରେ ଦେଖା ହେମା ନ। କାଲି ଭ୍ଲଗ୍ କାଲି ବନାମା।